ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସ୍ୱାଗତ କରୁଛେଁ ମୋର୍ ନୂଆ ଭିଡିଓରେ। ଫେର୍ ଆଜି ହେଲାନ ନୂଆଖାଇ, ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇ। ମୋର୍ ତରଫରୁ ବହୁତ ବହୁତ ଶୁଭେଚ୍ଛା, ଶୁଭକାମନା। ଆପଣମାନେ ବହୁତ ଖୁସିରେ ନିଜର୍ ଘରେ ନୂଆ ଖାଉନ୍। ଆମେ ବି ବହୁତ ବଢ଼ିଆ କରି ନୂଆ ଖାଏସୁଁ। ଆମେ କେନ୍ତା କରି ଖାଏସୁଁ, ଆପଣମାନଙ୍କୁ ସେୟାର କରମି। ତ ଯିମା ଚାଲୁନ୍। ମୁଇଁ ସାଗରିକା ବ୍ଲଗ୍ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲରେ। ତ ଦେଖମା ଚାଲୁନ୍ ଆମର୍ ଭିଡିଓ ଏବେ। ଆମେ ଇଟା ସକାଲର୍ ଗଧା ପଧା ସାରିଦେଲୁନ, ଆଉ ଇଟା ପିଠାପଣାରେ ଲାଗିଯାଇଛୁଁ। ଭାତ ତୁନ ସବୁ ହେଇଗଲାନ, ତାପରେ ପିଠାପଣା ବି ସବୁ ହେଇଗଲାନ। ଆମେ ରେଡ଼ି ହେମା ଚାଲୁନ୍, ଆଉ ରେଡ଼ି ହେଲା ପରେ ଆପଣମାନଙ୍କୁ ଦେଖାମୁ ଆମ ନୂଆଖାଇ। ଆମେ କେତେ ଜଣ ଖାଏସୁଁ, କେତେ ବଢ଼ିଆ ସେ ଖାଏସୁଁ, ଆପଣମାନେ ଦେଖିପାରବେ କି ବହୁତ ବଢ଼ିଆ ଲାଗ୍ସି ଆମର୍ ବି ଇ ନୂଆଖାଇ। ଆଉ ବର୍ଷେକର୍ ଅପେକ୍ଷାରେ ଥିସୁଁ ଆମେ ବହୁତ ମଜା ମଜଲିସ୍ କରବାର୍ ଲାଗି। ତ ଇଟା ଦେଖୁନ୍, ଆମେ ଦେରେନ୍ ଜେଠେନ୍ ମାନେ ସଭେ ବନଉଛୁଁ ପିଠା ମଣ୍ଡା, ଆଉ ପୁରୀ ଲାଷ୍ଟକେ ବନେଇ ଦେସୁଁ, ଆଉ ଥୁଆ କରି ରଖିଦେଇଥିସୁଁ। ତାପରେ ଆମେ ସବୁ କାମ୍ ସାରିଲା ପରେ ଘରେ ଯାଇକରି ପୂଜା ପାଠ କରିଦେସୁଁ। ଇଟା ପୂଜା ପାଠର ଲାଗି କୁରେ ଦନାରେ ଭୋଗ ଲଗା ହେସି। ଆଉ ପୂଜାର ଲାଗି ମୁଇଁ ବାଢ଼ି ଦେଲିନ ଏବେ। ପାଞ୍ଚ ପ୍ରକାର ପିଠା ପଣା ହେଇଥିସି ଆମର୍। ଆଗ ଥର ଆମେ 10 ପ୍ରକାର ପିଠା ମଣ୍ଡା କରୁଥିଲୁ, ଏବେ ଟିକେ କମିଗଲାନ, ବହୁତ ଜଣ ହେଇଯାଇଛୁଁ ଏବେ ଆମେ ଖାଏସୁଁ। ଇଟା ଦେଖୁନ୍, ଛଅଟା ଅଜାର ଫ୍ୟାମିଲି ଆମେ ନୂଆ ଖାଏସୁଁ ଗୁଟେ ଜାଗାରେ। ଆମେ ବହୁତ ଧୁମଧାମରେ ମଜା କରସୁଁ। ଆଉ ଇଟା ଦେଖୁନ୍, ଆମର୍ କାକି, ଦେରେନ୍ ଜେଠେନ୍ ମାନେ ସଭେ ଅଛନ୍। ତ ଆପଣମାନଙ୍କୁ ଦେଖଉଛେଁ, ଇଟା ଗୁଟେ ମୋର୍ ଜେଠେନ୍, ସିଆଡ଼େ ଗୁଟେ ଅଛେ ଦେରେନ୍, ଆଉ ଦେରେନ୍ ମାନେ ଭିତରେ ଅଛନ୍, କାକି ମାନେ ବି ଅଛନ୍। ସମସ୍ତେ ଯାହା ଯାହାକେ ଡାକଲି ଆସଲେ। ଇଟା ଗୁଟେ ଦେରେନ୍ ଆସୁଛେ, ଆଉ ସେନୁ ଜଣେ ଜଣେ କରି ବାହାରୁଛନ୍। ହେ ଦୁଇ ଜଣ ଆସୁଛନ୍ ମୋର୍ ଦେରେନ୍ ହେଟା, ଆଉ ପଛଆଡ଼େ ଅଛନ୍ କାକି ଗୁଟେ। ଆଉ ଆମେ ଏନ୍ତା ଦେରେନ୍ ଜେଠେନ୍ ବହୁତ୍ ହେସୁଁ। ତ ଇ ବର୍ଷ ଆମେ 60 ଜଣ ହେଇଯାଇଛୁଁ, ଆଉ 70 ଜଣ ପ୍ରାୟ ଆମର୍ ଟୋଟାଲ୍ ହେସୁଁ। ଆଉ ଟୋଟାଲ୍ 70 ଜଣ ଭିତରୁ କେତେ ଜଣ ମ୍ୟାରେଜ୍ କଲେ ଝିଅମାନେ, ଆଉ ଏ ବର୍ଷ ପୁଅମାନେ ବି କେତେ ଜଣ ବାହାରେ ରହିଯାଇଛନ୍, ଆସି ନି ପାରି ନୂଆଖାଇରେ। ଆଉ ଇଟା ଦେଖୁନ୍, ଆମେ କେତେ ଲୋକ୍ ଖାଇ ବସିଛୁଁ। ଆଉ ଇଟା ତ ଖାଲି ଜେଣ୍ଟସ୍ ମାନେ ବସିଛନ୍, ତାପରେ ଆମେ ଲେଡ଼ିସ୍ ମାନେ ବସିମୁ। ଦୁଇଟା ସିନ୍। ଦୁଇଟା ଅଛେ ଭଲ। ଖାଉଛନ୍ ଗୁବୁ ଗୁବୁ ବିଲକୁଲ। ଆଉ ଇଟା ଦେଖୁନ୍, ଆମେ ରାନ୍ଧିଛୁଁ ତୁନ, ତରକାରୀ, ପିଠା ପଣା କେତେ ପ୍ରକାର। ତ ଇଟା ଡାଲି, ଖଟା, ତରକାରୀ, ଭାତ, ତୁନ, ଖିରି, ପିଠା, ପିଠା ମଣ୍ଡା ସବୁ ପ୍ରକାର ହେଇଥିସି ଏନ୍ତା। ଆଉ ନୂଆ ଲାଗିଥିସି ଦୁଇ ତିନ୍ ପ୍ରକାର ପିଠାରେ। ସେଟା ହଉଛେ ଆମର୍ କୁଣା ମଙ୍ଗୁଆ ଯେନ୍ଟା କହେସୁଁ, ଲମ୍ବା ଲମ୍ବା କରି କରିଥିସୁଁ। ଇଟା ମା ଅନ୍ନପୂର୍ଣ୍ଣାଙ୍କୁ ଇନ ଭୋଗ ଲଗେଇଥିସୁଁ। ଭୋଗ ଲଗା ହେଲାଟା ଇନ ଆମେ ମେହେଜି ଟୁକେଲ୍ ମାନେ ପଛେ ବସଲା ବେଲେ ଇଟା ପ୍ରସାଦ ପାଏସୁଁ ଆମେ, ଆଉ ଇଟା ଖାଇକରି ଆମେ ନୂଆ ଖାଏସୁଁ। ପହଲା ଜେନ୍ଟସ୍ ପାର୍ଟି ବସିଥିବେ ବେଲେ ଜାଗା ଅଁଠା ହେଇଥିସି, ସେ ଜାଗାରେ ଆରୁ ଆମେ ପେନ୍ ନି ଛଣଉନୁ। ତ ସେନ ଆମେ, ଇଟା ଦେଖୁନ୍, କୁଣା ମଙ୍ଗୁଆ ଲମ୍ବା ଲମ୍ବା କରି କରିଥିସୁଁ ଆମର୍, ହେଟା ନୂଆ ଚୁରା କୁଣା। ଆଉ ଇଟା ରସବରା ହେଇଛେ। ଇଟା ଦେଖୁନ୍, ମଣ୍ଡା ପିଠା, ଆଗଲି ଆରିସା ପିଠା ହଉଥିଲା, ଗୁଜକୁଲି ହଉଥିଲା, ଚିନି ଅସା, ଗୁଡ଼ ଅସା, ଆଉ କାଣା ଆମର୍ ଫେନି ବନୁଥିଲା। ପାଞ୍ଚଟା ଆଇଟମ୍ ଆମେ ଛାଡ଼ିଦେଲୁ, ଏବେ ପାଞ୍ଚଟା ଆଇଟମ୍ କରସୁଁ ଆମେ। ଆଉ ବେଶୀ ବେଶୀ ଖିରି ପିଠା ବନାବାନି, ଆଜିକାଲି ଡାଇବେଟିସ୍ ମାନେ ହେଲାନ ସମସ୍ତଙ୍କୁ। ଆଉ ମିଠା ଜିନିଷ୍ର ଆଇଟମ୍ ସେଥିର୍ ଲାଗି କମ୍ କରାହେଇଛେ। ଆଉ ଇଟା ଆମର୍ ଭାତ ତୁନ ଆମେ ବସଲୁନ, ଫିର୍ ଖାଇ ବସି। ତ ଆପଣମାନଙ୍କର୍ ଘରେ ମାନକେ କେନ୍ତା କରି ନୂଆ ଖାଏସନ୍, ପ୍ଲିଜ୍ କମେଣ୍ଟ କରବେ। ଆମର୍ ଆଡ଼େ ଏନ୍ତା କରି ନୂଆ ଖାଏସୁଁ। ମା ଘର୍ ମାନଙ୍କର୍ ବି ଅଲଗା ପ୍ରକାର ନୂଆ ଖାଏସନ୍। ସେନ ଆମର୍ ଚୂରା କୁଣାରେ ନୂଆ ଖାଏସନ୍, ଆମେ ଇନ କୁଣା ମଙ୍ଗୁଆରେ ନୂଆ ଖାଏସୁଁ। ବେଲେ ଆମେ ବସଲୁନ ନୂଆ ଖାଇ, ଚାଲୁନ୍ ଦେଖମା ଆମର୍ ନୂଆ ଖାଇ। ପ୍ରସାଦ। ମିର୍ଚା, ମିର୍ଚା, ମିର୍ଚା। ଭେଟ୍ ଘାଟ୍‌ରେ ଦେଖା ହେବା, ଚାଲୁ। ତ ଆମେ ମିଲିମିଶି କରି ନୂଆ ଖାଇ ଖାଏଲୁ। ଆଉ ଜୁହାର୍ ଭେଟ୍ ହଉଛୁଁ ଦେଖୁନ୍। ବଡ଼୍ ବଡ଼ଖା ମାନକେ ସବକେ ଜୁହାର୍, ଆର୍ ସାନ୍ ମାନକେ ସବକେ ଆଶୀର୍ବାଦ। ଆଉ ଇଟା ଆମେ ବର୍ଷିକେ ଥରେ ଜୁହାର୍ ଭେଟ୍ ହେସୁଁ, ମୁଡ଼ିଆ ମାରସୁଁ। ଆଉ ବଡ଼୍ ମାନକେ ଇଟା ମା କାକି ମାନକୁ ଦେଖୁନ୍, ସବକେ ମୁଡ଼ିଆ ମାରସୁଁ ଆମେ। ଆଉ ଇଟା ଆମର୍ ସାନ୍ ଦେରେନ୍ ଜେଠେନ୍ ମାନକେ ଆମେ ଗଲେ ମିଲାସୁଁ। ଆଉ ଆମେ ବହୁତ୍ ବଢ଼ିଆ ଲାଗ୍ସି ଆମକେ ଇ ନୂଆଖାଇ, ମିଲିମିଶି କରି ଖାଏସୁଁ। ଆଉ ମଝି ମଝିରେ ଭୋଜି ଭାତି ବି ବହୁତ୍ କରୁଥିସୁଁ ଆମେ ଏନ୍ତା। ଆଉ ନୂଆଖାଇରେ ସବୁବେଲେ ପିଠାପନା ବନାସୁଁ, ରନ୍ଧା ବଢ଼ା କରସୁଁ ବେଲେ ଆମକେ ବହୁତ୍ ଖୁସି ମଜା ଆଏସି ଇ ଦିନ୍ ଗୁଟେକେ। ଆଉ ଜୁହାର୍ ଭେଟ୍ ହେସୁଁ, ବହୁତ୍ ଖୁସି ଲାଗ୍ସି। ଇନୁ ଆମେ ଜୁହାର୍ ଭେଟ୍ ହେଇସାରମୁ। ଆଉ ଆମର୍ ଇନ ପାଖେ ମନ୍ଦିର୍ ଅଛେ, ଲକ୍ଷ୍ମୀ ମନ୍ଦିର୍। ମନ୍ଦିର୍ ଗଲେ ଆମେ ସମସ୍ତଙ୍କୁ ଭେଟି ଦେସୁଁ ହେନ। ଆମର୍ ପଡ଼ୋଶୀମାନେ ବି ସଭେ ଆଇଥିସନ୍, ଆଉ ରିଲେଟିଭ୍ ମାନେ ବି ସମସ୍ତେ ଆଇଥିସନ୍। ସେନୁ ଆମେ ସମସ୍ତଙ୍କ ସାଙ୍ଗେ ଭେଟ୍ ପଡ଼ସୁଁ। ତ ଆମେ ଜୁହାର୍ ଭେଟ୍ ହେଇ ସାରଲେ ଯିମା ଆମେ ମନ୍ଦିର୍। ମନ୍ଦିର୍ରେ ଭେଟ୍ ପଡ଼ମା ଆମର୍ ରିଲେଟିଭ୍ ମାନଙ୍କର୍ ସାଙ୍ଗେ। ଇଟା ଦେଖୁନ୍, ଆମର୍ ଦୁଇଟା ଛୁଆ। ଇ ଛୁଆମାନେ କେତେ କମେଡ଼ି ହିସାବେ ତାଙ୍କର୍ ଦାଦା ମାନକେ ଏଟା ନମସ୍କାର କରିଥିଲେ, ଜୁହାର୍ କରିଥିଲେ ତାର୍ ମାନେ। ତାଙ୍କର୍ ବଡ଼୍ ଭାଇ ମାନକୁ ଗୋଡ଼୍ ମାନକେ ଉଲେଇ ଉଲେଇ ହେଇ ଦଉଛନ୍। ଦେଖ, କେତେ ବଢ଼ିଆ ଦୁଇଟା ଛୁଆ ମୁଡ଼ିଆ ମାରୁଛନ୍ ସମସ୍ତଙ୍କୁ ବୁଲି ବୁଲି। ଆଉ ଇଟା ଆମର୍ ଦେରେନ୍ ଜେଠେନ୍ ମାନେ ଜୁହାର୍ ମୁଡ଼ିଆ ହଉଛନ୍। କାକା ମାନେ ସିଆଡ଼େ ବସିଛନ୍, ବଡ଼୍ ମାନେ। ଗୁଟେ ରାଉଣ୍ଡ ଜୁହାର୍ କରବାର୍ ତକ୍ ଆମର୍ ଗୋଡ଼୍ ମାନେ ଆର ଦିନ୍ ତକ୍ ପୁରା ବହୁତ୍ ପେନ୍ ହଉଥିସି। ହେତ୍କେ ମାନେ ସଭେ ଡକାଡୁକି ହେଲେ ଆଉ ଆଘେ ଆଘେ ଗଲେ ନ ଆମର୍ କାକି ମାନେ। ଇଟା ଦେରେନ୍ ଜେଠେନ୍ ମାନେ ଆମେ ଦୁଇ ତିନିଟା ମିଶିକରି ଯିବାର୍ ଲାଗି କଥା ହଉଥିଲୁଁ। ସଭେ ମିଶିକରି ଯାଏସୁଁ ମନ୍ଦିର୍ ଗଲେ ବି। ଆଉ ଯେନକି ଗଲେ ଆମେ ବହୁତ୍ ମିଶି ବୁଲି କରି ଯାଏସୁଁ। ଏକ୍ଲା ଯିବାର୍ ଲାଗି କାହାକେ ବି ଇଚ୍ଛା ନି ହୁଏ। ତ ଯିମା ମନ୍ଦିର୍, ଚାଲୁନ୍, ଭେଟ୍ ଘାଟ୍ ପଡ଼ମା। ଇଟା ଦିଅର୍ ମାନେ ଭେଟ୍ ପଡ଼ଲେ ବାଟେ। ଇଟା ଖୁଦୁରୁକୁଣୀ ମା'ଙ୍କୁ ସ୍ଥାପନ କରାହେଇଛେ। ସନ୍ଧ୍ୟାକେ ସନ୍ଧ୍ୟା ଝିଅମାନେ ଇନ ଖୁଦୁରୁକୁଣୀ ଓଷା କରସନ୍। ଓ ଆସୁନ୍ ଯିମା ମା'ଙ୍କର୍ ମନ୍ଦିର୍ ଭିତରକେ ଦର୍ଶନ କରି। ସମାନଟା, ପୁରା ସମାନଟା। ହଁ, ମନ୍ଦିର ନୁ ଆସିଲୁ ନା। ସେଲ୍ଫି ହଉଛ କେ? ହୋ, ହୋ। ଇଟା ମତେ ଦେଲା। ଜୁହାର ନାନୀ। ଭଲେ ଥା। ଭଲେ ଥା। ହଁ, ଏନ୍ତା କରିଦେ ନ। କି ବାବା? ଇଟା ଫିର୍ ଆମେ ଇନୁ ଲକ୍ଷ୍ମୀ ମନ୍ଦିର୍ ପାଖେ ଆମର୍ ଗଣେଶ ପୂଜା ହଉଛେ। ଗଣେଶ ପୂଜା ଠାନ୍‌କେ ଆମେ ଫେର୍ ଦର୍ଶନ କରି ଗଲୁ। ଗଣେଶ ପୂଜା ଠାନେ ହେଟା କାକି ମାନେ ପଛଆଡ଼େ ଥିଲେ ମୋର୍, ଆଉ ସେଲ୍ଫି ଫଟୋ ଗୁଟେ ନେଇଥିଲୁ। ଆଉ ଇଆଡ଼େ କିନି ପଲେଇ ଆସ୍ଲୁ ନ ଘରକେ ବେଲେ, ଘରକେ ଆମର୍ ଆସିଛନ୍ ଜୁହାରି। ଆମର୍ କୁଲେ ଏନ୍ତା ଜୁହାର୍ ମୁଡ଼ିଆ କରି ଯାଏସୁଁ। ଇଟା ଆମର୍ ଜମାର ନ ନାନୀ ମାନେ ହେସନ୍ ଇମାନେ, ତାଙ୍କର୍ ବହନ ମାନକେ ଧରିକି ଆସିଛନ୍ ଜୁହାରି। ଆଉ ଆମେ ବଡ଼୍ ମାନଙ୍କର୍ ପାଖ୍‌କେ ସାନ୍ ମାନେ ଜୁହାରି ଯାଏସୁଁ, ମା ଘରକେ ଯାଏସୁଁ, ନାନୀ ଘରକେ ଯାଏସୁଁ। ଏନ୍ତା ଆମର୍ କୁଲେ ଜୁହାର୍ ମୁଡ଼ିଆ କରସୁଁ। ଆଉ ଆମର୍ ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା, ପ୍ଲିଜ୍ ଲାଇକ୍, କମେଣ୍ଟ କରୁନ୍। ଆଉ ଫିର୍ ଘେ ନୂଆ ଭିଡିଓରେ ଛାଁଡ଼ଖେଇ ଭୁଜିରେ ଦେଖା ହେବା। ସେତେବେଲେ ତକ୍ ଆପଣମାନଙ୍କର ପାଖୁ ବିଦାୟ ନଉଛେଁ। ଫେର୍ ନମସ୍କାର, ନୂଆଖାଇ ଜୁହାର।